ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। ଆଜିର ଗୁଟେ ନୂଆ ଆଉ ସୁନ୍ଦର ଟିପ୍ସ ଭିଡିଓକେ ଆପଣମାନଙ୍କୁ ସମସ୍ତଙ୍କୁ ବହୁତ ସାରା ୱେଲକମ୍। ଆଜିର ଭିଡିଓରେ ଆପଣମାନେ ବହୁତ ସୁନ୍ଦର ସୁନ୍ଦର ଟିପ୍ସ ମାନେ ଦେଖବାର୍ ଲାଗି ପାଇବେ, ଯେନ୍ଟା କି ଆମର କିଚେନରେ ଆର୍ ଆମର ଡେ ଟୁ ଡେ ଲାଇଫରେ ବହୁତ ହି ୟୁଜଫୁଲ୍ ହେବାର୍ କେ ଯାଉଛେ। ତ ଫ୍ରେଣ୍ଡସ୍ ମାନେ, ଆଉ ଲେଟ୍ ନାଇଁ କରୁ, ଚାଲ ବ୍ଲଗଟା ଷ୍ଟାର୍ଟ କରିଦେମା। ଟିପ୍ସ ନମ୍ବର 1। ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ମୁଇଁ ଗୁଟେ ପ୍ଲାଷ୍ଟିକର ଡବାଟେ ନେଇଯାଇଛେ। ଆଉ ପୁରୁଣା ହେଲା ପରେ ଆମେ ପ୍ଲାଷ୍ଟିକର ଡବାକେ କିଛି ବି ୟୁଜ୍ ନାଇଁ କରୁ। ତ ସେହି ଡବାକେ ମୁଇଁ ଆଜି ବହୁତ ହି ସୁନ୍ଦର ୟୁଜ୍ଟେ କରମି ଆର୍ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଫ୍ରେଣ୍ଡସ୍ ମାନେ, ଆପଣମାନେ ଯଦି ଚ୍ୟାନେଲରେ ନୂଆ ଅଛ ବୋଲେ ପ୍ଲିଜ୍ ଚ୍ୟାନେଲକେ ଗୁଟେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆର୍ କେନ୍ ଜାଗାନୁ ଭିଡିଓଟା ଦେଖୁଛେ, କମେଣ୍ଟ ସେକ୍ସନରେ ଜରୁର ବତାବେ। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏଇଟା ମୁଇଁ କଟ୍ କରିଦେଇଛେ ଆଉ ଟିକେ ଜଷ୍ଟ 1 ଇଞ୍ଚ ଛାଡ଼ିକିରି ହିଁ କଟ୍ କରିଛେ। ତାରପରେ ଆମେ କାଣା କର୍ମା, ଏଥିରେ ଆମେ ଟିକେ ଟିକେ ହୋଲ୍ କର୍ମା। ତ କେନ୍ତା ହିସାବେ ହୋଲ୍ କର୍ମା, ସେଟା ଆପଣମାନଙ୍କୁ ୟୁଜ୍ କରିକିନା ବତେଇଦେମି। ଆଉ ଦୁହି ପାର୍ଟକେ ହିଁ ଡବାର ମୁଇଁ ୟୁଜ୍ କର୍ମି, ଯେନ୍ଟା କି ଆପଣମାନଙ୍କୁ ବହୁତ ହି ସୁନ୍ଦର ଲାଗ୍ବା ଆର୍ ବହୁତ ହି କମ୍ ଟାଇମ୍ରେ ବି ବନି ଯାଏସି। ତ ଦେଖିପାରୁଥିବେ, ମୁଇଁ କିଛି ଟିକେ ଗରମ କରିଦେବି, କେନ୍ସି ବି ଲୁହାର ଜିନିଷ ହେଇଥାଉ କି ଜାଣା ବି ହେଇଥାଉ, ଆର୍ ତାର୍ ପରେ ଟିକେ ନେକା ଛେଦ୍ କରିଦେବି। ଆଉ ଏଇଟା ମୁଇଁ ନେଇଯାଇଛେ ଚୁଡ଼ି, ଆଉ ଚୁଡ଼ି ଆମର ଯେନ୍ ମେଟାଲର ଚୁଡ଼ି ଆଏସି, ସେଟା ଆମେ ଯେତେବେଲେ ୟୁଜ୍ ନାଇଁ କରୁ, ସେହି ମେଟାଲର ଚୁଡ଼ି ୟା ଫିର୍ ଆପଣମାନେ ଏନ୍ତା ହୁକ୍ ବି ନେଇପାରବେ। ଆଉ ଯେତେ ମୁଇଁ ସବୁଆଡ଼େ ଯେତେ ଛୋଟ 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 ହୋଲ୍ କରିଦେଇଥିଲି, ଦେଖିପାରୁଥିବେ, 2-2 ଇଞ୍ଚ ଛଡ଼ା ଛଡ଼ା, ସେହି ହୋଲ୍ରେ ମୁଇଁ ନାଇକା ସବୁ ହୁକ୍ ମାନଙ୍କୁ ଲଗେଇଦେମି। ଆଉ ଲଗେଇ ସାରିଲା ପରେ ଏଇଟା ଆମର ବହୁତ ହି ସୁନ୍ଦର ଗୁଟେ ଅର୍ଗାନାଇଜରଟେ ବନିକି ରେଡି ହେଇଗଲା ଫ୍ରି ଅଫ୍ କଷ୍ଟରେ। ତାରପରେ ଏଇଟା ଦେଖିପାରୁଥିବେ, ଗୁଟେ ଲେସ୍ଟେ ନେଇଯାଇଛେ, ଆପଣମାନେ ଚାହିଁବେ ବେଲେ ସୂତା ବି ନେଇପାରବେ। ତ ଲେସ୍କେ ଆମେ କାଣା କର୍ମା, ସେ ତାର ଭିତରେ ଏନ୍ତା କରି ପୁରେଇ ଦେମା, ପୁରେଇକିନା ଗଣ୍ଠି ଗୁଟେ ଦେଇଦେମା। ଆଉ ଟିକେ ଟିକେ ଆଇଡ଼ିଆ ଲଗାବାର ଦ୍ୱାରା ଆପଣମାନଙ୍କର ବହୁତ ହି ପଇସାର ବଚତ ବି ହେଇଯାଏସି, ଆର୍ ଆମର ବହୁତ ହି ସୁନ୍ଦର ସୁନ୍ଦର ଅର୍ଗାନାଇଜର ବି ବନିକି ରେଡି ହେଇଯାଏସି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏଇଟା ଆମର ଗୁଟେ ଟୁଲଟେ ଅର୍ଗାନାଇଜରଟେ ବନିକି ରେଡି ହେଇଗଲା, ଯେନ୍ଟା କି ଆପଣମାନେ କିଚେନରେ ହେଇଯାଉ ୟା ଫିର୍ ଅଲଗା ଜାଗାରେ ୟୁଜ୍ କରିପାରବେ। ତ ଯେତେ ବି ଚମଚ, ବେଲି, ଯାହା ବି ଚା ଚଣା ଥିଲା, ଚଟୁ ପାତ୍ୟା ଯାହା ବି ଥିଲା, ମୁଇଁ ସବୁ ଏଥିରେ ହ୍ୟାଙ୍ଗ କରିଦେଇଛେଁ। ହ୍ୟାଙ୍ଗ କରି ସାରିଲା ପରେ ଆମର ବହୁତ ହି ସୁନ୍ଦର ଗୁଟେ ଅର୍ଗାନାଇଜରଟେ ବନିକି ରେଡି ହେଇଗଲା। ଆପଣମାନେ ତାକେ ଯଦି ଟିକେ ଡେକୋରେଟ୍ କରିକି ରଖବେ ବେଲେ ବିଲକୁଲ ବି ନାଇଁ ଲାଗେ କି ଏଇଟା ୱେଷ୍ଟେଜ୍ ପ୍ରଡକ୍ଟ ନୁ ୟୁଜ୍ ହେଇଛେ ବୋଲିକରି। ତ ସେହି ଡବାର ଆଉ ଗୁଟେ ତଲର ଭାଗ ଯେନ୍ ଥିଲା, ମୁଇଁ ସେଟାକେ କଟ୍ କରିକିନା ଆପଣମାନଙ୍କୁ ଦେଖେଇଦେମି। ଆଉ ଏଥିରେ ଆମେ ରଖମା ଆମର ବହୁତ ଗୁଡ଼ାଏ ପରିବା, ଯେନ୍ଟା କି ଆମେ ବାହାରେ ରଖସୁଁ। ତ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଖାସ୍ କରି ବ୍ୟାଚଲର୍ ମାନେ କାଣା ହେସି କି ବ୍ୟାଚଲର୍ ମାନେ ଯେତେବେଲେ ବି ବାହାରେ ରହେସନ୍, ତାଙ୍କୁ ବହୁତଟି ଜିନିଷ୍ କିଣବାର୍ ପଡ଼୍ସି। ତ ଆପଣମାନେ ଟେମ୍ପୋରାରୀଲି ଏନ୍ତା ଛୋଟ ଛୋଟ ଜିନିଷ୍ ମାନେ ୟୁଜ୍ କରବେ ବନେଇକରି, ଆଉ ବିଲକୁଲ ବି ଆପଣମାନଙ୍କୁ ପଇସା ବେଶୀ ଖର୍ଚ୍ଚା କରବାର୍ ନାଇଁ ପଡ଼େ। ତ ଦେଖିପାରୁଥିବେ, କଟ୍ କରିଦେଲି ତାର ଗୁଟେ ଷ୍ଟ୍ରିପ୍, 1.5ରୁ 2 ଇଞ୍ଚ ବାଲା। ଆର୍ ତାର୍ ପରେ ମୁଇଁ କାଣା କରମି, ଏଥିରେ ଏନ୍ତା କରି ଲଗେଇଦେମି, ବାଲ୍ଟିନ୍ ଟାଇପ୍ର ବନିଯିବା। ଆଉ ଷ୍ଟେପଲର୍ରେ ମୁଇଁ ଏନ୍ତା କରି ପିନ୍ କରିଦେମି। ଆପଣମାନେ ଚାହିଁବେ ବେଲେ ଗ୍ଲୁ ଗମ୍ରେ ବି ଚିପକେଇ ପାରବେ। ତ ମୋର୍ ପାଖେ ଗ୍ଲୁ ଗମ୍ ଆଭେଲେବୁଲ୍ ନାଇଁ ଥାଇ ବେଲେ ମୁଇଁ ଇହାନି ଏଇଟା ଷ୍ଟେପଲର୍ରେ ଷ୍ଟେପଲିଂ କରିଦଉଛେଁ। ତ ଦେଖିପାରୁଥିବେ, ଦୁହି ସାଇଡ଼୍ରେ ଫ୍ରେଣ୍ଡସ୍ ମାନେ ଏନ୍ତା କରି ଷ୍ଟେପଲର୍ରେ ଷ୍ଟେପଲିଂ କରିଦେମା। ଆଉ କରିସାରିଲା ପରେ ଆପଣମାନେ ଚାହିଁବେ ବେଲେ ଏତାକେ ଡେକୋରେଟ୍ କରବାର୍ ଲାଗି ଟିକେ କଲର୍ ବି ୟୁଜ୍ କରିପାରବେ। ଆଉ ଏନ୍ତି ସିମ୍ପଲି ଏନ୍ତା କରି ରଖବେ ବେଲେ ବି ବହୁତ ହି ସୁନ୍ଦର ଲୁକ୍ ଆସବା ତାର୍। ଆର୍ ଆମର୍ କାମର ଜିନିଷଟେ ବି ବନିକି ରେଡି ହେଇଯିବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଏନ୍ତା କରି ଷ୍ଟେପଲିଂ କରିଦଉଛେଁ। ଆଉ ଜଷ୍ଟ ଝଟପଟ 2 ମିନିଟ୍ରେ ବନିକି ରେଡି ହେଇଯାଏସି। ଖାଲି ଆପଣମାନଙ୍କର ପାଖେ ଟିକେ ଆଇଡ଼ିଆ ରହିବାର କଥା ଆଉ ଟିକେ ଟିକେ ଆପଣମାନଙ୍କର ପାଖେ ସାମାନ ବି ରହିବାର କଥା। ତ ଦେଖିପାରୁଥିବେ, ଏଇଟା ଇହାନେ ମୁଇଁ ଏଥିରେ ଆଲୁ, ପିଆଜ, ଯେତେ ବି ଆମର ଘରେ ଥିସି ପରିବା, ଆପଣମାନେ କିଛି ବି ପରିବା ଏଥିରେ ରଖିପାରବେ। ତ ଇହାନେ ଆପଣମାନଙ୍କୁ ବତାବାର ଲାଗି ଯେତେ ବି ପିଆଜ, ଆଲୁ ଯାହା ବି ଥିଲା ସବୁ ମୁଇଁ ଏଥିରେ ରଖିଦଉଛେଁ। ଆଉ ବହୁତ ହି ସୁନ୍ଦର ଗୁଟେ ଆମର ଅର୍ଗାନାଇଜରଟେ ବନିକି ରେଡି ହେଇଗଲା। ଆପଣମାନେ କେନ୍ସି ବି ଜାଗାରେ ତାକେ ଷ୍ଟୋର କରବେ, ବହୁତ ହି ସୁନ୍ଦର ଲାଗ୍ବା। ଖାସ୍ କରିକରି ତ ଆମର ବ୍ୟାଚଲର୍ ମାନଙ୍କର ବହୁତ ହି କାମ ଆସାନ ହେଇଯିବା। ତ ଫ୍ରେଣ୍ଡସ୍ ମାନେ, ନେକ୍ସଟ ଟିପ୍ସ ଦେଖିପାରୁଥିବେ, ମୁଇଁ ଗୁଟେ ମାଜାର ବୋଟଲଟେ ନେଇଛେଁ, ଯେନ୍ଟା କି ଆମେ ୟୁଜ୍ କରି ସାରିଲା ପରେ ଫିକି ଦେସୁଁ, କିଛି ବି ୟୁଜ୍ ନାଇଁ କରୁ। ସେହି ମାଜା ବୋଟଲର ବହୁତ ହି ସୁନ୍ଦର ଗୁଟେ ୟୁଜ୍ଟେ ବତାମି, ଯେନ୍ଟା କି ଆପଣମାନେ ଦେଖିଲା ପରେ ପୁରା ଆଶ୍ଚର୍ଯ୍ୟ ହେଇଯିବେ ଆର୍ ଆପଣମାନଙ୍କୁ ନିଶ୍ଚିତ ଭାବରେ ଥରେ ବନାବାର ଲାଗି ଇଚ୍ଛା ଲାଗ୍ବା। ଦେଖିପାରୁଥିବେ, ଭଲ ଭାବେ ମୁଇଁ ତାହାକେ ଟିକେ ସଫା କରିଦେଇଛେଁ। ଆଉ ଇହାନେ କପଡ଼ାରେ ତାହାକେ ପୁଛିକିନା ସଫା କରିଦେମା, ତାର୍ ଷ୍ଟିକର ବି ଅଲଗେଇ ଦେମା। ଆଉ କେନ୍ସି ବି କଲର୍ ଆପଣମାନେ ନେଇପାରବେ। ତ ଫିଲହାଲ ମୋର୍ ପାଖେ ଦେଖିପାରୁଥିବେ, ରେଡ୍ କଲର୍ର ଆଉ ହ୍ୱାଇଟ୍ କଲର୍ର ଅଛେ କଲର୍ ବେଲେ ମୁଇଁ ସେଟାକେ ନେଇକିନା କଲର୍ କରମି। ତ କିଛି ବି ଟାଇପ୍ର ଆପଣମାନେ ଏଥିରେ ଡେକୋରେସନ୍ କରିପାରବେ, ଆପଣମାନଙ୍କର ଇଚ୍ଛା ଅନୁସାରେ କଲର୍ ବି ନେଇପାରବେ। ତ ଦେଖିପାରୁଥିବେ, କଲର୍ ନେଇଯାଇଛେଁ ଆଉ ଟିକେ ଟିକେ କଲର୍ ଆମେ ଦେଇକିନା ଡେକୋରେଟ୍ କରିଦେମା। ବିଲକୁଲ ବେଶୀ ଟାଇମ୍ ନାଇଁ ଲାଗେ। ଛୁଆମାନଙ୍କୁ ବି ଦେଇଦେବେ ଡେକୋରେସନ୍ ଲାଗି ବେଲେ ଛୁଆମାନେ ବି କରି ପକାବେ। ଆଉ ଆପଣମାନଙ୍କର ବହୁତ ହି ସୁନ୍ଦର ଗୁଟେ ଅର୍ଗାନାଇଜରଟେ ବନିକି ରେଡି ହେଇଗଲା। ଆଉ ଦୁହି ଦୁହି ତଲର୍ ସାଇଡ଼୍ରେ ବି ମୁଇଁ ଇହାନେ ଦେଇ ଦଉଛେଁ ଏଇଟା, ଯେହେତୁ ମୋର୍ ପାଖେ ଦୁଇଟା କଲର୍ ଆଭେଲେବୁଲ୍ ଅଛି ବେଲେ ମୁଇଁ ଦୁଇଟା କଲର୍ ୟୁଜ୍ କରିକିନା ଏଟାକେ ବନଉଛେଁ। ଆପଣମାନେ ବହୁତ ଗୁଡ଼ାଏ କଲର୍ ବି ୟୁଜ୍ କରିପାରବେ ଆଉ ଫ୍ଲାୱାର୍ସ ମାନେ ବି ବନେଇ ପାରବେ, ଯାହାକି ଆର୍ଟ ଆଏସି ତ ଆହୁରି ସୁନ୍ଦର ଲାଗ୍ବା। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆଉ ଏଥିରେ ମୁଇଁ ଇହାନେ ୟୁଜ୍ କରମି ହ୍ୱାଇଟ୍ କଲର୍। ତ ରେଡ୍ କଲର୍ ଏଟା ଦେଇଦେଲି ଆର୍ ହ୍ୱାଇଟ୍ କଲର୍ ବି ଏଥିରେ ଦେଇକିନା ମୁଇଁ ଡେକୋରେଟ୍ କରମି। ତ ଏଇଟା ଦେଖିପାରୁଥିବେ, ମୁଇଁ ୱାଟର କଲର୍ ସିମ୍ପଲି ଯେନ୍ତା କଲର୍ ଆଏସି ମାର୍କେଟରେ, ସେଇ କଲର୍ ନେଇଛେଁ। ଆଉ ମୁଇଁ ବ୍ରସ୍କେ ନାଇଁ କେନେ ଧୁଇଥି ବେଲେ ଏଇଟା ଦେଖିପାରୁଥିବେ, ଟିକେ ଫੈଲି ଯାଉଛି, ଲେକିନ୍ ଆପଣମାନେ ଟିକେ ବ୍ରସ୍କେ ଧୁଇଦେବେ ଯେନ୍ସି ବି କଲର୍ କରୁଛନ୍, ୟା ଫିର୍ ଡବଲ୍ ବ୍ରସ୍ର ବି ୟୁଜ୍ କରିପାରବେ। ତ ମୋର୍ ପାଖେ ଯେତେ ସାମାନ ଥିଲା, ମୁଇଁ ସେଇଟାକେ ରିୟୁଜ୍ କରିକରି ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଟିକେ ଟିକେ ଡେକୋରେସନ୍ କରିଦେଲେ ନାକେ ତାର୍ ଲୁକ୍ଟା ଚେଞ୍ଜ ହେଇଯିବା ଆର୍ ବହୁତ ହି ସୁନ୍ଦର ଗୁଟେ ଆମର୍ ପ୍ରଡକ୍ଟଟେ ବନିକି ରେଡି ହେଇଯିବା, ଯେନ୍ଟା କି ଆପଣମାନେ ମାର୍କେଟନୁ କିଣିକିରି ଆନସନ୍ ଆଉ ବହୁତ ପଇସା ଗୁଡ଼ା ଆପଣମାନଙ୍କୁ ଦେବାର୍ ପଡ଼ସି, ପଇସା ବି ଆମର ବଞ୍ଚିଯିବା ଆର୍ ଘର୍ ବି ଆମର ଡେକୋରେସନ୍ ହେଇଯିବା। ତାରପରେ ଭଲ୍ ଭାବେ ମୁଇଁ ତାହାକେ ଉପରେ ବି ତଲେ ବି ସବୁ ସାଇଡ୍ରେ ଏନ୍ତା କରି ହ୍ୱାଇଟ୍ କଲର୍ଟା ଲଗେଇଦେମି। ଆଉ ଦେଖିପାରୁଥିବେ, ଇହାନେ ବିଲକୁଲ ବି ନାଇଁ ଲାଗବାର୍ କି ଇଟା ଆମର ଗୁଟେ ଫିକଲା ଡବାକେ ଆମେ ୟୁଜ୍ କରିଛୁଁ, ପ୍ଲାଷ୍ଟିକ୍ ଡବାକେ, ବୋତଲକେ ୟୁଜ୍ କରିଛୁଁ। ତ ଦେଖିପାରୁଥିବେ, ଟିକେ ଶୁଖବାର୍ ଲାଗି ଛାଡ଼ି ଦେଇଛେଁ। ଆଉ ଶୁଖି ସାରିଲା ପରେ ଫ୍ରେଣ୍ଡସ୍ ମାନେ, ଏଥିରେ ଆପଣମାନେ ଯେତେ ଆମର ଚମଚ ହେଇଯାଉ, ଆମର ଲାଇଟର, ଯେନ୍ସି ବି ଛୋଟିଆ ଛୋଟିଆ ହେଇଯାଉ ସାମାନ ଆମେ କିଚେନ୍ରେ ୟୁଜ୍ କରସୁଁ, ରଖସୁଁ, ତ ସେଇ ଜାଗାରେ ଆପଣମାନେ ତାକେ ୟୁଜ୍ କରିପାରବେ। ବହୁତ ହି ସୁନ୍ଦର ତାର୍ ଲୁକ୍ ଆଏସି। ନେକ୍ସଟ ଟିପ୍ସ ଫ୍ରେଣ୍ଡସ୍ ମାନେ, ଦେଖିପାରୁଥିବେ, ଏନ୍ତା ଆମର ଯେନ୍ ଜିପଲକ୍ ବାଲା ଯେନ୍ ଜରି ପ୍ୟାକେଟ୍ ମାନେ ଆଏସି ସାର୍ଟରେ, ଟି ସାର୍ଟରେ, ପ୍ୟାଣ୍ଟରେ, ଆଉ ତାର୍ ଭିତରେ ଯେନ୍ କାର୍ଡବୋର୍ଡ ଟାଇପ୍ର ଥିସି, ମୁଇଁ ସେଟାକେ ନେଇଯାଇଛେଁ। ଆଉ ଫାର୍ଷ୍ଟ ଫ୍ରେଣ୍ଡସ୍ ମାନେ, ଟ୍ରାନ୍ସପେରେଣ୍ଟ ଜରି ହିଁ ନେବେ। ତ ମୋର୍ ପାଖେ ଗୁଟେ ସାଇଡ୍ରେ ଏନ୍ତା ଟ୍ରାନ୍ସପେରେଣ୍ଟ ଥିଲା ଆର୍ ଗୁଟେ ସାଇଡ୍ରେ କଲର୍ ଥିବା, ଲେକିନ୍ ଫେର୍ ବି ମୁଇଁ ଆପଣମାନଙ୍କୁ ଆଇଡ଼ିଆଟା ଦେଇ ଦଉଛେଁ। ଆଉ ଏଇଟା ବନାଲା ପରେ ବହୁତ ହି ୟୁଜ୍ରେ ଆଏବା ଫ୍ରେଣ୍ଡସ୍ ମାନେ। ତ ଦେଖିପାରୁଥିବେ, ସାଇଡ୍ ସାଇଡ୍ ଆଡ଼ୁ ମୁଇଁ ଏଇଟା ଜଷ୍ଟ ଇହାନେ କଟ୍ କରିଦେମି ଟିକେ। ଆଉ କଟ୍ କରି ସାରିଲା ପରେ ମୁଇଁ ନା କାଏ ଏଥିରେ ଏନ୍ତା କରି ଷ୍ଟେପଲର ହେଇଯାଉ, ଆପଣମାନେ ଲଗେଇ ପାରବେ, ୟା ଫିର୍ ଗ୍ଲୁ ଗମ୍ ଲଗେଇ ପାରବେ, ୟା ଫିର୍ କିଛି ବି ଏନ୍ତା ଅଠା ଲଗେଇ ପାରବେ। ତ ମୁଇଁ ଇହାନେ ଏଥିରେ ଲଗେଇଦେମି ଏନ୍ତା କରି ସେଲୋଟେପ୍। ଆଉ ସେଲୋଟେପ୍ ଲଗେଇ ସାରିଲା ପରେ ନାକେ ଏଇଟା ବହୁତ ହି ସୁନ୍ଦର ଆମର ଜିନିଷଟେ ବନିକି ରେଡି ହେଇଯିବା, ଯେନ୍ଟା କି ଆପଣମାନେ ମାର୍କେଟନୁ କିଣସନ୍। ତ ଖାସ୍ କରି ଛୁଆମାନେ ଯେତେବେଲେ ବି ପଢ଼ା ଲେଖା କରୁଥିସନ୍, ଏନ୍ତା କରି ତାଙ୍କୁ ସିଟ୍ର ଦରକାର ପଡ଼ସି। ତ ଆପଣମାନେ ସ୍କେଚ୍ ପେନ୍ ଦେଇଦେବେ ଆଉ ଇ ବନାଲା ସିଟ୍କେ ଦେଇଦେବେ ବୋଇଲେ ଖୁସି ଖୁସି ସେମାନେ ଏଥିରେ ଲେଖା ପଢ଼ା କରବେ। ଆଉ ଏଟାକେ ମେଟାବାର୍ ଲାଗି ଆପଣମାନେ କାଣା କରବେ, ଉଦା କପଡ଼ା ଟିକେ ଭିଗେଇ ଦେବେ, ଦେଖିପାରୁଥିବେ। ଆଉ ବହୁତ ହି ବଢ଼ିଆ ହିସାବେ ଆମର ଗୁଟେ ୟୁଜଫୁଲ୍ ପ୍ରଡକ୍ଟ ବନିକି ରେଡି ହେଇଗଲା, ଯେନ୍ଟା କି ଆପଣମାନେ ମାର୍କେଟନୁ କିଣିଥିତେ ପଇସା ଦେଇକରି। ତ ଦେଖିପାରୁଥିବେ ଫ୍ରେଣ୍ଡସ୍ ମାନେ, ଆମର ନେକ୍ସଟ ଟିପ୍ସ ଏନ୍ତା ମୁଇଁ ନେଇଯାଇଛେଁ ଆଲୁ। ଆର୍ ଯେତେବେଲେ ବି ଆମେ ଆଲୁ ଏନ୍ତା ସିଝେଇଥିସୁଁ, ଆମକୁ ଛିଲକା ଉସ୍କାବାର୍ ଲାଗି ବହୁତ ହି ପ୍ରୋବ୍ଲେମ୍ ହେଇଯାଏସି, ଯେହେତୁ ପୁରା ଗରମ ଥିସି ଆଲୁ। ଝଟପଟ ଯେତେବେଲେ ବି ଆମେ ସକାଲୁ ସକାଲୁ ଖାନା ବନଉଥିସୁଁ, ନାସ୍ତା ହେଇଯାଉ ୟା ଫିର୍ ଲଞ୍ଚ ହେଇଯାଉ, କାଣା ହେସି କି ବହୁତଟେ ହଡ଼ବଡ଼ି ଥିସି। ତ ସେଇ ଜାଗାରେ ଆପଣମାନେ କାଣା କରବେ, ଏନ୍ତା ଗୋଟେ ଛର୍ନି ନେଇଯିବେ, ଦେଖିପାରୁଥିବେ, ଆଉ ସେଥିରେ ସବୁ ଆଲୁକେ ରଖିଦେବେ ଆଉ ଗ୍ଲାସ୍ ଗୋଟେ ନେଇକିନା ଏନ୍ତା କରି ପ୍ରେସ୍ କରିଦେବେ ବୋଇଲେ ଆମକୁ ବିଲକୁଲ ବି ହାତ ଲଗାବାର୍ ନାଇଁ ପଡ଼େ ଆର୍ ଆପଣମାନଙ୍କର କାମ ବି ଆସାନ ହେଇଯିବା। ଖାସ୍ କରିକରି ଆମର୍ ଗୃହିଣୀମାନଙ୍କର ଇ ପ୍ରୋବ୍ଲେମ୍ ସବୁବେଲେ ଲାଗିଥିସି, କେନ୍ତା କରି ଆମର୍ କାମଟା ଜଲ୍ଦି ଝଟପଟ ଆମେ ସାରିଦେମା। ତ ଯେତେବେଲେ ବି ଛୁଆମାନଙ୍କର ଲାଗି ଟିଫିନ୍ ବନାବାର୍ ହଉ କି ଆମର୍ ହଜବେଣ୍ଡମାନଙ୍କର ଲାଗି ଟିଫିନ୍ ବନାବାର୍ ହେଉ, ଲଞ୍ଚ ହେଇଯାଉ, ଆପଣମାନଙ୍କର ପାଖେ ବେଶୀ ଟାଇମ୍ ନାଇଁ ନ ବେଲେ ଆପଣମାନେ ଏଇ ଟିପ୍ସଟା ୟୁଜ୍ କରିପାରବେ ଆର୍ ବହୁତ ହି କମ୍ ଟାଇମ୍ରେ ସବୁ ଆଲୁକେ ଛିଲିକିନା ଆପଣମାନଙ୍କର କାମଟାକେ ଆସାନ କରିପାରବେ। I Hope friends ମାନେ, ଆପଣମାନଙ୍କୁ ଇ ସୁନ୍ଦର ସୁନ୍ଦର ଟିପ୍ସ ଭଲ୍ ଲାଗିଥିବା। ଯଦି ସୁନ୍ଦର ସୁନ୍ଦର ଟିପ୍ସ ମାନେ ଭଲ୍ ଲାଗୁଛି ବୋଇଲେ ପ୍ଲିଜ୍ ଆପଣମାନେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଆଜିର କେନ୍ ଟିପ୍ସ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗଲା, କମେଣ୍ଟ ସେକ୍ସନରେ ଜରୁର ବତାବେ। ଆଉ ଫ୍ରେଣ୍ଡସ୍ ମାନେ, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଆଉ ସୁନ୍ଦର ଭିଡ଼ିଓ ସାଙ୍ଗେ। तब तक के लिए ବାଏ, ଜୟ ଜଗନ୍ନାଥ, ଜୟ ଓଡ଼ିଶା।